ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ମୁଁ ଆପଣମାନଙ୍କୁ ଆଜି କେତେଟା ନୂଆ ବ୍ଲାଉଜ୍ ଡିଜାଇନ୍ ଦେଖାବି, ଯେନ୍ଟାକି ମୁଁ କରିଛେ। ତ ଆପଣମାନଙ୍କୁ କେନ୍ ଡିଜାଇନଟା ଭଲ୍ ଲାଗୁଛେ, ପ୍ଲିଜ୍ କମେଣ୍ଟ କରିକିରି କହିବେ। ଆଉ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ଭିଡ଼ିଓଟି। ତ ଇ ସମ୍ବଲପୁରୀ ବ୍ଲାଉଜଟା ବହୁତ ଦିନ ହେଲା ନାଇଁ କରିଥିଲି, ଆପଣମାନଙ୍କୁ ସର୍ଟସରେ ବି ଦେଖେଇଛେଁ, ଭିଡ଼ିଓରେ ବି ଦେଖେଇଛେଁ। ତ ଇ ଡିଜାଇନଟା ଗୁଟେ ନୂଆ ଡିଜାଇନଟେ ମୁଁ ବନାଲାଟା, ତ ଆପଣମାନଙ୍କୁ କେନ୍ତା ଲାଗୁଛେ କହିବେ। ତାପରେ ନେକ୍ସଟ ହଉଛେ ଏଇଟା ଗୋଟେ ମେରୁନ୍ କଲର୍ ଉପରେ ସମ୍ବଲପୁରୀର ମାଛ ବର୍ଡର ଡିଜାଇନଟେ। ଆଉ ଏଇଟା ହାତରେ ବି ଡିଜାଇନ କରାହେଇଥିଲା ଆଉ ଗଳାରେ ବି ଡିଜାଇନ ହେଇଥିଲା। ତ ସେଟା ଆଉ ଏଇଟା ଗୋଟେ ସମ୍ବଲପୁରୀ ବ୍ଲାଉଜଟେ, ଯେନ୍ଟା କି ବର୍ଡରରେ ହିଁ ଡିଜାଇନ ବନେଇଥିଲି ଆଉ ହାତକୁ ବି କୁଞ୍ଚ ଦେଇକିରି ଫ୍ରଣ୍ଟରେ ଡିଜାଇନ ହେଇଥିଲା ଆଉ ପଛଆଡ଼େ ବ୍ୟାକ୍ ସାଇଡ୍ ଫୁଲ ଲାଗିଥିଲା। ଆଉ ଏଇଟା ଗୋଟେ ସମ୍ବଲପୁରୀ ବ୍ଲାଉଜଟେ, ତ ନର୍ମାଲ ଖାଲି ସାମ୍ନାରେ ଡିଜାଇନ ହେଇଥିଲା। ଆଉ ଏଇଟା ଗୋଟେ ସିଫନ ଶାଢ଼ୀର ବ୍ଲାଉଜଟେ। ତ ଏଇଟା ଡିଜାଇନ ଦେଇଥିଲା, ତ ଏଇଟା ନର୍ମାଲି ଦେଖେଇ ଦେଇଛେଁ ତ କେତେଟା ଡିଜାଇନ। ତ ଏଇଟା ଏବେ ରିସେଣ୍ଟଲି ବନେଇଥିଲି ଗୋଟେ ଶାଢ଼ୀର ବ୍ଲାଉଜଟେ ଜଣଙ୍କର। ଆଉ ଏଇଟା ଗୋଟେ ଲେସ୍‌ରେ ଡିଜାଇନ ହେଇଥିଲା ଆଉ ଗଳାରେ ଲଟକନ ଲାଗିଥିଲା। ତ ଏଇଟା ଗୋଟେ ବ୍ଲାଉଜର ଡିଜାଇନ ଟାଇପର, ଡ୍ରେସରେ ବି ଡିଜାଇନ କରାହେଇଥିଲା, ବ୍ଲାଉଜରେ ବି କରାହେଇଥିଲା। ଏଇଟା ଗଳା ଆଉ ଏଇଟା ହଉଛି ପାଟର ବ୍ଲାଉଜ ଗୋଟେ। ତ ନର୍ମାଲ, ବେଶୀ କିଛି ଡିଜାଇନ ନାଇଁ କରାହେଇ, ସାଧା ସାଧା। ତ ଆପଣମାନଙ୍କୁ ଏ ଭିତରୁ କେନ୍ ବ୍ଲାଉଜଟା ଭଲ ଲାଗୁଛି? ଏଇଟା ଗୋଟେ ସମ୍ବଲପୁରୀରେ ଧଡ଼ିରେ ଆଉ ଗଳାରେ ପାଇପିନ୍ ବସିଥିଲା ଆଉ ଲଟକନ ଲାଗିଥିଲା। ଆଉ ଏଇଟା ଗୋଟେ ବି ପାଟର ବ୍ଲାଉଜଟେ। ତ ଆପଣ ଆଉ ଯେନ୍ଟା ବି ଦେଖିଲେ ଆପଣମାନେ, ବେଶୀ ତ ଡିଜାଇନ କିଛି ନାଇଁ, ନର୍ମାଲ ନର୍ମାଲ କମ୍ କମ୍ ଡିଜାଇନର ଏବେ କରାହଉଛେ। ବେଶୀ ଡିଜାଇନ ବାଲା ବ୍ଲାଉଜ ନା ବହୁତ ଟାଇମ୍ ଲାଗୁଛେ, କିନ୍ତୁ ସେ ହିସାବରେ ପଇସା ବି ନାଇଁ ମିଳବା। ତ ସେଥିର୍ଲାଗି ତ ଦେଖାମା ଆଉ ଗୋଟେ ନୂଆ ଭିଡ଼ିଓରେ। ତ ରହୁଛେ, ଟାଟା, ବାଏ ବାଏ।